Friends, welcome back to my new vlog. ଆଜି ଆମର ବ୍ଲଗ୍ କମ୍ପ୍ଲିଟ୍। ତ ଏଇଟା ଆମେ ଭିତରେ ହିଁ କାମକୁ, ଏଇଟା ଆମର ବାବୁ ଶୋଇଛେ। ତ ଏଇଟା କେତେ ବଜୁଛେ? 10:30 ହେଲାନ। ଆଜି ସଟରଡେ, ସଟରଡେ କହୁଛେ, ଆଜି ଶୁକ୍ରବାର। ତ ବାବୁ ଉଠି ସାରିଲେ ଗାଧା ଗୁଡ଼ା କରବା। ତ ଏଛେନ୍ ଶୋଇଛେ, ତାକେ ଡିଷ୍ଟର୍ବ ନାଇଁ କରୁ। ତ ଉଠବା, ତାର୍ ଲାଗି ପାଏନ୍ ଘିଚା ହେଇଛେ କୁଆଁରୁ, ଥଣ୍ଡା ଥଣ୍ଡା ପାଏନ୍ ରଖା ହେଇଛେ ଘିଚି କରି। ଯେତେବେଲେ ଉଠବା, ଗାଧେଇ କରି ଗାଧବା ଟିକେ। ହଁ, ତ ଏଇଟା ଦେଖିପାରୁଥ, ଫାଇନାଲି ଏଛେନ୍ ଆମର ବାବୁ ଆଦେ ଗାଧି ପଲେଇ ଆଇଲା। ବାବୁ ଆଦର୍ଶ, ହେଲୋ କହିଦେ ତ। ତ ଏଇଟା ଦେଖୁଥିବ ଆଦେ, କେନ୍ତା ଗାଧି। ଏ, ଇଦି ଦେଖ, ଖୁଞ୍ଚୁ, ଖୁଞ୍ଚୁ। ଇଦି ଟିକେ ଦେଖିଦେ। ଏ ବାବୁ ରେ, ଗାଧି ଦିଅ, ପାଏନ୍ ଦିଅ। ବିନା ପାଏନ୍ ଥି ଗଧଉଛେ ଯେ, ବଚ୍ଚାକେ। ତ ଏଟା ଆମର ଆଦର୍ଶ ବାବୁ ଗାଧୁଛେ ଏଟା। ନନ୍ଦିନୀ। ଏନେ ଗୃହଲକ୍ଷ୍ମୀ। ଆଉ ହଉଛେ ଲକ୍ଷ୍ମୀ। ଆଉ ମୁଇଁ ହଉଛେ, କାଣା କହେସନ୍? ବିଷ୍ଣୁ ଲକ୍ଷ୍ମୀ ନା ବାବୁ। ତ ଏଟା ଆମର ବାବୁ ଦେଖୁଥିବ, ହସୁଛେ। ବାବୁ! ଦେଖିଦେ ତ ବେଟା ଦି। ହେଲୋ କହିଦେ, ହେଲୋ। ହେଲୋ ଫ୍ରେଣ୍ଡସ୍, ସବସ୍କ୍ରାଇବ୍ କରିନେବ। ତ ଏଛେନ୍ ତମକୁ ଆମର କୁଆଁରେ କେତେ ଦୂରେ ପାଏନ୍ ଅଛେ ଦେଖାବି। ଦେଖିପାରୁଥିବ, 45 ଫୁଟ୍‌ର କୁଆଁ ଅଛେ, ବାକି କମ୍ ସେ କମ୍ 30 ଫୁଟ୍ ତଲେ ପାଏନ୍ ଅଛେ। ଦେଖ କେତେ ତଲେ ପାଏନ୍ ଅଛେ ଯେ। ତ ଏଟା ଆମର ବାବୁ ଫାଇନାଲି ଗାଧୁଛେ। ବାବୁ, ହେଲୋ କହିଦେ, ହେଲୋ। ହେଲୋ କହିଦେ, ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବ କହ। ହଁ। ଏ ଆଦର୍ଶ, ତାର୍ ନାଁ ଆଦର୍ଶ, ଆଦର୍ଶ ଲାଇଫଷ୍ଟାଇଲ୍ ନା ବାବୁ। ତ ଏଟା ଦେଖୁଥିବ ଆମର ବାବୁ କେନ୍ତା ଗାଧୁଛେ। ତାକେ ବହୁତ ପସନ୍ଦ ଲାଗ୍ସି ଗାଧବାର୍ ଲାଗି। ତ ଏଟା ଗାଧୁଛେ। ଇହାଦେ ସାବୁନ୍ ଟିକେ ମଖେଇ ଦେମା ବାବୁକେ। ଏଟା ଦେଖିପାରୁଥିବ ହିମାଲୟା ସାବୁନ୍, ଆମର ଇଣ୍ଡିଆର ସାବୁନ୍ ଏ। ତ ଇଟା ୟୁଜ୍ କରବ ଛୁଆମାନକେ ମଖାବାର୍ ଲାଗି। ତ ଇଟା ଭଲ୍ ସାବୁନ୍ ଆଏ, ଇନଫେକ୍ସନ୍ ନି କରେ ଛୁଆମାନକେ। ଦେଖୁଥିବ କେତେ ଆରାମରେ ଗାଧୁଛେ ବାବୁ। ତ ହେତ୍କେ ପାଏନ୍ ଦେମା। ସାବୁନ୍ ମଖେଇ ସାରଲେ କେତେ ଖୁସ୍ ଅଛେ, ଗାଧୁଛେ ଥଣ୍ଡା ଥଣ୍ଡା। ଖରା ମାସେ ଯେ ହେଲେ ବି ଥଣ୍ଡା ପାଏନ୍ ପାଏଲେ ଗାଧବାର୍ ଲାଗି ଭଲ୍ ହି ଲାଗ୍ସି। ତ ଇ ବହୁତ ଗାଧବାର୍ ଲୋକ୍ ଏ, ବହୁତ ମଜା ନେସି ଗାଧି କରି। ଗାଧବାର୍ଟା ବେଲେ ତାକେ ବହୁତ ଭଲ୍ ଲାଗ୍ସି, ଥଣ୍ଡା ମାସ୍ ହଉ ୟା ଖରା ମାସ୍। ଏଟା ତ ତାର୍ ଲାଗି ପହେଲା ଖରା ସିଜନ୍ ଏ। ଯେତେବେଲେ ଜନମ୍ ହେଲା, ସେତେବେଲେ ତ ବର୍ଷା ସିଜନ୍ ଥିଲା, ଏଛେନ୍ ଏଟା ଖରା ସିଜନ୍ ଏ, ତାର୍ ଲାଗି ପହେଲା। ଖୁଞ୍ଚୁ, ଖୁଞ୍ଚୁ। ଦେଖିପାରୁଥିବ, ଗୁଟେ ମା ଗୁଟେ ଛୁଆକେ କେତେ ଯତ୍ନ କରସି। ହେଲେ ଛୁଆମାନେ ବଡ଼୍ ହେଲେ, "ତୁ କଣ, ମେଁ କଣ" କହେସନ୍, ଭୁଲି ଯାଏସନ୍ ସବୁ। ତ ହେଟା ହେନ୍ତା ନି କରବ, ମା ବୁଆଟା ମା ବାପା ନିଜର୍। ଯେତେ ବଡ଼୍ ହୁଅ ବି ତମେ ହେଇ ଛୁଆ ହୁଅ ମା ମାନକର୍ ଲାଗି, ମା ବାପା ଲାଗି। ତ ତାକର୍ କେବେ ବି କର୍ଜ ପୁରା କରି ନି ପାର, ତାକର୍ ଲେଖେ ତମେ ତାକର୍ ସେବା କରି ନି ପାର। ଏଛେନ୍ ତାକେ 22-23 ବରସ୍, 20 ବରସ୍ ତକ୍ ତାର୍ ସେବା କରବାର୍‌କେ ପଡ଼ବା। ଛୋଟ୍ ନୁ ବଡ଼୍ ତକ୍ 20 ବରସ୍। ହେଲେ ଛୁଆମାନେ ବଡ଼୍ ହେଇଗଲେ 5 ବରସ୍ ବି ସେବା କରବାର୍, ମା ବାପା ଯେତେବେଲେ ବୁଢ଼ା ବୁଢ଼ୀ ହେଇସନ୍, ବହୁତ ମୁସ୍କିଲ୍ ହେଇଯାଏସି। ତ ହେ ଜିନିଷ୍ ମାନେ ନି କରବ। ଭଲ୍। ଆଜକାଲି ବହୁତ ବୁଢ଼ା ବୁଢ଼ୀ ମାନେ ରାସ୍ତାରେ ବୁଲୁଥିସନ୍, ଘରକେ ମାଗି ଆଏସନ୍। ତ ତାକର୍ ବି ଛୁଆ ପିଲା ଥିବେ, ସେମାନେ ବେଘର କରିଦେସନ୍ ନିଜର୍ ମା ବୁଆକେ। ତ ହେ ଜିନିଷ୍ ମାନେ ନି କରବାର୍ କଥା। କାହିଁକି ନା ଆମକୁ ଦେଖ କେନ୍ତା ଛୋଟ୍ ନୁ ବଡ଼୍ କରସନ୍, ସେ ଜିନିଷ୍ କେ ଭୁଲି ଯିବାର୍‌ଟା ହିଁ ବହୁତ ବଡ଼୍ ଖରାପ୍ ଏ। पानी, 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 और तुम भी सानी, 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 सानी। आ जाओ ऑन the beach यार, फोटो मेरी खींच, किस्मत होगी तेरी, पर तूने ये बात न मानी। दिल है पानी, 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 और तू भी सानी, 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 सानी। आ जाओ ऑन the beach यार, फोटो मेरी खींच। ଦିନ୍ ଆସ୍ବା କି ଆମେ ବି ଦିନେ ବୁଢ଼ା ବୁଢ଼ୀ ହେମୁ, ତ ଆମର୍ ଛୁଆ ପିଲା ବି ଆମର୍ ସାଙ୍ଗେ ହେନ୍ତା କରବେ ବେଲେ କେନ୍ତା ଲାଗ୍ବା କହ? ତ ଏଟା ଏନ୍ତେ କେବେ ବି ନି କରବ ନିଜର୍ ମା ବାପା ସାଙ୍ଗେ, ନିଜର୍ ରୋଡ୍ ରାସ୍ତାରେ ଛାଡ଼ବନି କେବେ ବି। ତାକର୍ ଥିବାର୍ ତକ୍ ତାକୁ ଖାଇବାର୍ ଲାଗି ମୁଠେ ଟିକେ, ଘରେ ରହବାର୍ ଲାଗି ଜାଗା ଦିଅ, ହେତ୍କି ହିଁ ତାକର୍ ଲାଗି ବହୁତ ବଡ଼ ଏ। କରିଦେବ। ବାବୁ ଆମର୍ ଗାଧି କରି ପଲେଇ ଆସ୍ଲାନ ଫିଲହାଲ। ବାବୁ, ବାବୁ, ଟିକେ ଦେଖିଦେଗା। ହେଲୋ କହିଦେ। ସବସ୍କ୍ରାଇବର ମାନଙ୍କୁ ଟିକେ ଦେଖିଦେ, ହାଏ ହେଲୋ ଟିକେ କରିଦେ, କଥା ଟିକେ ଲାଗିଦେ। ବାବୁ ଖେଲବାର ମୁଡ୍ରେ ଅଛି, ଜମ୍ପ ମାରବାର ଲାଗି କରୁଛି। ତ ଏଇଟା ଦେଖୁଥିବ, ପେଟ ପିନ୍ଧେଇ ଦେଲ କି କେମିତି କୁଇଁ କୁଇଁ କରୁଛି ଆମର ସାରଙ୍ଗୀ। ତ ଆଜିର ଭିଡିଓ ନେ ଏତ୍କି ଥିଲା, ଫେର୍ ଥରେ ନୂଆ ବ୍ଲଗ୍ ନେଇକରି ଆସ୍ମି, ଆଉ କିଛି ମଜା ମସ୍ତି କର୍ମା। ତ ଆଜିର ଭିଡିଓ ଏତ୍କି ଥିଲା, ବାଏ।